ଗୁଡ୍ ମର୍ଣ୍ଣିଂ, ସମସ୍ତଙ୍କୁ ମୋର୍ ଜୁହାର। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ଆଉ ଆମେ ଫିର୍ ବହୁତ ଭଲରେ ଅଛୁଁ। ଆଉ ଆଜିକା ହଉଛେ ଜାନୁଆରୀ 15, ଆଜି ହଉଛେ ମକର ସଂକ୍ରାନ୍ତି। ଆଉ କାଲିକା ଆମର ଏଠାନେ ଡ୍ୟାନ୍ସ ପ୍ରୋଗ୍ରାମ୍ ଥିଲା, ତ ଡ୍ୟାନ୍ସ ପ୍ରୋଗ୍ରାମ୍ ଥି ଆମର ଆଦିତ୍ୟ ଫିର୍ ଡ୍ୟାନ୍ସ କରିଥିଲା ସେଠାନେ। ଆଉ ଇଟା ଦେଖୁନ୍, ଗଧା ବୁଡ଼ା ବି ସାରିଦେଲିନ, ପୂଜା ପୂଜି ବି ସବୁ ସାରିଦେଲିନ। ଆଉ ଆଜିକା ସକାଲୁ ତ ଗଧା ବୁଡ଼ା, ଆଜିକା ସଂକ୍ରାନ୍ତି, ଆଜିକା ମକର ବୁଡ଼ କରସନ୍। ଆଜି ମୁଡ୍ ଫିର୍ ଛଣେଇ ଯାଇଛେ କି ନି, ମୁଡ୍ ଫିର୍ ନିଆ ଖୁଲେ ତେଲ୍ ଟାଇମ୍ କି ନିଆ ହୁଏ ମତେ ଯେ। ପୁରା ବାଲ୍ଟା ଉଦା ହେଇଛେ ଯେ କି ନି, ଏନ୍ତା ବାନ୍ଧି ଦେଇଥିଲି। ତ ଆଜି କିନି ମକର ବୁଡ଼ ଦେସନ୍ ବେଲେ କିନି ମକରଟା ସକାଲୁ ମୁଡ୍ କାନ୍ ଛଣେଇକିରି ଗାଧେଇକିରି ପୂଜା ପୂଜି ବି ସବୁ ସାରିଦେଲିନ। ଆଉ ନାସ୍ତା ପାନି ଫିର୍ ବନେଇକିରି ଇଟା ବାପା ଘର ସବକେ ଖାଇକେ ଦେଇଦେଲିନ ବଲୁନ୍। ଆଉ ଭିଡ଼ିଓ କରବାର୍ ଟାଇମ୍ ନି ହେଲା ସକାଲୁ ମୁଲେ। ଆଉ ତ ଫିର୍ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଫିର୍ ରନ୍ଧା ବଢ଼ା ତ କିଛି ନି କରେ ଏନ୍ତା, ଖାଲି ନାସ୍ତା ପାନିଟା ବନେଇ ସାରିଦେଇଛେଁ। ତ ଫିର୍ ଆଗକେ ଦେଖୁନ୍ ଭିଡ଼ିଓକେ। ଭିଡ଼ିଓ ଯଦି ଭଲ୍ ଲାଗ୍ବା ତ ଲାଇକ୍ କରିଦେବେ, ଯେ ଚ୍ୟାନେଲ୍ରେ ନୂଆ ଅଛନ୍ ସବସ୍କ୍ରାଇବ୍ କରିଦେବେ। ତ ଫିର୍ ଭିଡ଼ିଓକେ କଣ୍ଟିନ୍ୟୁ କର୍ମା। ତ ଫ୍ରେଣ୍ଡସ୍, ଦେଖୁନ୍, ଇଟା ବନେଇଛେଁ ଭୋଗ୍। ଆଉ ଆଜିକା କିନି ମକର ସଂକ୍ରାନ୍ତି ଏନ୍ତା ଭୋଗ୍ ବନାସନ୍। ଆଉ ନଡ଼ିଆ ଦେଇଛେଁ ଇଟା ଦେଖୁନ୍। ଆଉ ଇଆଡ଼େ ଦେଖୁନ୍, ବାଇଗଣ ବରା ବନେଇଛେଁ, ପକୁଡ଼ି ବନେଇଛେଁ, ଆଉ ଇଆଡ଼େ ଖଟା ହେଇଛେ। ସମସ୍ତେ ଖାଇସାରିଦେଲେନ, ଖାଲି ମୁଇଁ ଖାଇବାର ଅଛି ବୋଲୁ ମୁଇଁ ନୁହେଁ ଖାଏଁ। ଆଉ ଇଟା ଦେଖୁନ୍, ମୋର୍ ଲାଗି ପୁରା ବରଉଥିଲି ଖାଇକେ, ତା ବାପା ଫିର୍ ପଲେଇ ଆଇଲେ। ଡ୍ୟୁଟି ଯାଇଥିଲେ, ଲେକିନ୍ ଯାହା ସାଙ୍ଗେ ଯାଏସନ୍ ବାଇକ୍ ଥି, ସେ ନି ଯାଏଁ ବୋଇଲେ ବେଲେ କିନି ଫିର୍ ରିଟର୍ନ ଘରକେ ପଲେଇ ଆଇଲେ। ତ ଇଟା ଦେଖୁନ୍, ବରା ସାଙ୍ଗେ ମୁଇଁ ଇଟା ବାସି ରୁଟି ଗୁଟେ ବି ଥିଲା, ତାର୍ ବାପା ତ ନି ଖାଏଁ ବୋଇଲେ ବେଲେ ମୁଇଁ ଖାଇଦେବି ଇଟା ଖଟା ସାଙ୍ଗେ। ଆଉ ତାକର୍ ଲାଗି ମୁଇଁ ଭୋଗ୍ ଏନ୍ତା ବନେଇ ନି ପାରଲି ସକାଲୁ, ବେଲେ କିନି ତାକର୍ ଲାଗି ଏନ୍ତା ବାଇଗଣ ବରା ପୁରୀ ଏନ୍ତା ବନେଇଦେଲି, ସେ ଖାଇକିରି ଡ୍ୟୁଟି ଗଲେ। ଆଉ ଇଟା ମୁଇଁ ପଛେ ବନେଇକିରି ପାଏନ୍ ଛୁଣିଥିଲି, ବେଲେ ଇଟା ସାଙ୍ଗେ ଖାଇ ଦଉଛେଁ। ତ ଦେଖୁନ୍, ଖାଇ ପିଇ ସାରି ଦେଇଥିଲୁ ନ, ଆଉ ଇଟା ବାପା କହିଲେ କି ବସିଛେଁ ବେଲେ ଶାଗ୍କେ ବାଛିଦେବି ବୋଇଲେ। ଆଉ ଜାଁଟି ଶାଗ୍ ଏଟା ବାଛିଲେ ତ ଟିକେ ବାଗିର୍, ଆଉ ସରୁ ବାଛି ନି ଜାନଲେ ବେଲେ ମୁଇଁ ବାଛିବି ନ, ଏଟା ଥାଉ, ତମେ ଛତିକେ ଗେଲେ ବାଛୁଥ ବୋଇଲି ତାହାକୁ ମୁଇଁ। ଆଉ ସେ ଛତିକେ ଏଟା ବାଛୁଥିଲେ। ଆଉ ଇଆଡ଼େ ଦେଖୁନ୍, ଆମେ ଚୁଲ୍ହା ଜାଲିକିରି ଇଟା ମୁଇଁ ଭାତ୍ ବସେଇ ଦେଇଛୁଁ। ଆଉ ବଢ଼ିଆ ଲାଗୁଥିଲା, ଏନ୍ତା ବାହାର ଟିକେ ଖରା ଦଉଥିଲା ଯେ, ଆଉ ପୁରା କେତେ ସୁନ୍ଦର ପୁରା ଭୁଜି ବାଗି ଲାଗୁଥାଏ। ଆଉ ଇଟା ଦେଖୁନ୍, ବାପା ଛତିକେ ବି ବାଛି ଦଉଛନ୍, ଆଉ ମୁଇଁ ଇଟାରେ ଜାଁଟି ଶାଗ୍କେ ବି ଏନ୍ତା ବାଛି ବୁଛା ଦେବି ଦେଖୁନ୍। ଆଉ ସିଆଡ଼େ ଚୁଲ୍ହାଥି ବି ଚାଉଲ୍ ଲଗେଇ ଦେଇଛେଁ, ଭାତ୍ ଫିର୍ ହଉଛେ, ଆଉ ଭାତ୍ଟା ତ ଲେଟ୍ରେ ହେସି ଆମର୍। ଭାତ୍ଟା ହେଲେ ହଉଥ ବୋଇଲି, ଆଉ ଦାଏଲ୍ ଫିର୍ ମୋର୍ ସିଆଡ଼େ ହେଇଗଲାନ। ଗ୍ୟାସ୍ ଥି ଦାଏଲ୍କେ ରାନ୍ଧି ଦେଇଛେଁ ବୋଲୁନ୍। ଆଉ ତୁନ୍ ତୁନା ବି ସବୁ ଏନ୍ତା ଗ୍ୟାସ୍ ଥି ରାନ୍ଧି ପକାବି। ଆଉ ଭାତ୍ଟା ଖାଲି ଚୁଲ୍ହାଥି ହେଇଯିବା। ଆଉ ଇଟା ଦେଖୁନ୍, ଧିଙ୍ଗରି ଛତିଟା ବୁଲେଇ ଆନିଥିଲା ଆମର୍ ଗାଁକେ। ଏନ୍ତା ଚାଷ୍ କରସନ୍ କିନି ଘର୍ ମାନକେ ଧିଙ୍ଗରି ଛତି। ବେଲେ ଇଟା ଆନିଥିଲେ, ତା ବାପା ଇଟା ହେନେ ବୁଲେଇ ଆନିଥିଲା ବେଲେ କିନି ଆନି ଦେଇଥିଲେ। ଏଇଟା ବାପା ଏଟା କେତେ ବସିଥିବେ ଯେ ମୁଇଁ ବାଛିଦେବି ବେଲେ ବୋଇଲେ। ଆଉ ଏଇଟା ଶାଗ୍କେ ସେ ବାଛୁଥିଲେ ନ, ବେଲେ ଚେର୍ ମାନେ ସବୁ ଏନ୍ତା ବାହାରସି କିନି ଚାଁଟି ଶାଗ୍ରେ। ବେଲେ ଏଟା ନି ଜାନଲେ ବେଲେ କିନି ଥାଉ, ମୁଇଁ ବାଛିଦେବି ବୋଇଲି। ଆଉ ସେ ଏଟା ଛତିକେ ବାଛି ଦଉଥିଲେ। ଆଉ ଏଇଟା ଦେଖୁନ୍, ଆମର ଏନେ ଡୁଡ଼କା ଯୁଡ଼ି ଥିଲା ବେଲେ ବାପା କହିଲେ କିନି କଅଁଲି ଅଛି ଡୁଡ଼କାଟା, ଯା ତୁଲେ କହେବୁ ଯେ କରିଦେବୁ ବୋଇଲେ, ବେଲେ କିନି ଏଇଟା ଯା ଆନି ଦେବୁ ବାବୁକେ ବୋଇଲି। ଆଉ ତାକର୍ କିନି ବହୁତ ପସନ୍ଦ ଡୁଡ଼କା, ମୋର୍ ବାପାର। ବହୁତଟେ ଖାଏସନ୍, ବହୁତ ତାକର୍ ପସନ୍ଦ ବେଲେ କିନି ଯା ଦାଦା ଲାଗି ହେଲେ କରିଦେବି, ଆନି ଆବୁ ବୋଇଲି ତାକେ ଏଟା। ବେଲେ ଆନିକିରି ତୁଲି ଦେଇଛେ ମୁଇଁ ଆଉ କରିଦେବି ବୋଲୁନ୍। ଏନ୍ତା ବାପା ସାଙ୍ଗେ ଏଇଟା ଦେଖୁନ୍, କଥା ଲାଗି ଲାଗି ଆମେ ଏନ୍ତା ବାଛୁଛୁଁ ଦୁଇ ଜଣ। ଆଉ ଏଇଟା ଆମର ଆଦିତ୍ୟ, ଏଇଟା ଦେଖୁନ୍, ଆସିକି ଆନିକିରି ଏଇଟା ମୋବାଇଲ୍ ଦେଖଉଛେ ସେ। ବୋଇଲେ କିନି ଏନ୍ତା କରି ଆମେ ଦୁଇ ଭାବଜି ବାଛି ଦଉଛୁଁ। ଆଉ ବାପା କିନି ଏନ୍ତା ଯେନ୍ଟା ହେଲେ କିନି କରି କୁରା ଲାଗସନ୍। ସବୁଟା ଏନ୍ତା କରି ଲାଗସନ୍ ଟିକେ ଟିକେ ବୋଲୁନ୍। ଆଉ ଭଲ୍ ଲାଗ୍ସି ଏନ୍ତା ଟିକେ ଟିକେ କରି ଲାଗଲେ। ଆଉ ସିଆଡ଼େ କିନି ଚୁହ୍ଲାଟା ବି ଏନ୍ତା ଲିଭି ଯାଉଥିବା ବେଲେ ଖାଇକେ ବାପା ବି ମୁଇଁ ଜାଲି ଦେବି ନ ବୋଇଲେ। ହାଏ କରିଦିଅ ଭାଇ। ଆଉ ଦେଖୁନ୍, ଇଟା ଏନ୍ତା ବାଛିଦେଲୁ। ଆଉ ଇଟା ବାଛି ବୁଛା ସାରଲି। ଆଉ ଦେଖୁନ୍, ଇଟା ମୁଇଁ ଇଆଡ଼େ ଇଟା ଚାଣ୍ଟି ଶାଗ୍କେ ବି ସିଝେଇ ଦେଇଥିଲି ନ, ସିଝି ଯାଇଥିଲା ନ। ଆଉ ବାଇଗନ୍ ଟିକେ ଦେଇକିରି ମୁଇଁ ଚାଣ୍ଟି ଶାଗ୍କେ ସିଝେଇ ଦେଇଥିଲି ବୋଲୁନ୍। ଆଉ ଇଆଡ଼େ ଦେଖୁନ୍, ମୁଇଁ ଲେସୁନ୍ ଆଉ କଞ୍ଚା ମିର୍ଚା ଆଉ ଟମାଟର୍ ସବୁ ଦେଇକିରି ମୁଇଁ ଇଟା ଚାଣ୍ଟି ଶାଗ୍କେ ରାନ୍ଧିଦେବି ବୋଲୁନ୍। ଇଟା ଆଗ ମୁଇଁ ଦାଏଲ୍କେ ନି ପରଜିଥେନ ବେଲେ କିନି ଦାଏଲ୍କେ ବି ପରଜିଦେବି ସାଙ୍ଗେ ବୋଇଲି, ଇଟା ଦାଏଲ୍କେ ବି ଆଗ ପରଜିଦେବି ବୋଲୁନ୍। ଆଉ ସେନୁ ପଛେ ଚାଣ୍ଟି ଶାଗ୍କେ ରାନ୍ଧ୍ବି। ତ ଇଟା ଥିଲା ଆମର୍ ରନ୍ଧାବଢ଼ା। ଆଉ ଆମର୍ ରିଙ୍କୁ ଘରେ ଫିର୍ ଆସ୍ବେ ଆଜିକା ତକ୍ ନି, ତାପରେ ତାକର୍ ଲାଗି ଫିର୍ ରନ୍ଧାବଢ଼ା କରୁଛେଁ ଇଟା। ଆଉ ସେମାନେ ଆସ୍ଲେ ଖାଏବେ ଯେ କି ତାକୁ କିନି ଲେଟ୍ ହେଇଯିବା। ସେ ତାର୍ କାମ୍ ନୁ ଆସ୍ବା ଆଉ ବାହାରିକିରି ଆସ୍ବେ ଗାଧି ବୁଡ଼ିକିରି। ବେଲେ ରନ୍ଧାବଢ଼ା ତ କରିକିରି ଆସ୍ମୁ ଆଉ ଖାଇକିରି ଆସ୍ମୁ ବୋଲୁଥିଲେ ତାପରେ, ଲେକିନ୍ ମୁଇଁ ନାଇଁ ବୋଇଲି, ଖାଇକିରି ନି ଆସ୍ବ, ଇନେ ଆସ୍ଲେ ଖାଏବ ନ ବୋଇଲି। ଆଉ ଖାଇକିରି ଆସ୍ବ ବୋଲେ କିନି ଲେଟ୍ ହେଇଯିବା ତାକୁ କେତନି କେତେ, ବେଲେ କିନି ଖାଇକିରି ନି ଆସ୍ବ, ଆସ୍ଲେ ଇନେ ଖାଏବ ନ ବୋଇଲି, ବେଲେ କିନି ହଁ ବୋଇଲେ, ଗାଧଲା କି ବାହାରିକିରି ଆଇଛନ୍। ବେଲେ ସିଆଡ଼ୁ ସେମାନେ 1 ବଜକେ ବାହାରିଛନ୍ ବୋଲୁନ୍, ଇନକେ ପହଞ୍ଚିଲା ବେଲ୍କେ 3 ବଜିଯିବା, 3, 3:30 ହେଇଯିବା। ତ ହେନ୍ତା ନୁ ହେବା ବୋଲୁନ୍। ଆଉ କାଁ କର୍ମା, ଆଉ ଆସ୍ବ ଏଟା ଦେଖି ଛୁଆମାନଙ୍କର ଗୁଟେ ବି ସଉକ୍ ଥାଏ। ଆଉ ଆମର୍ ରଚିତର କିନି ବହୁତ୍ ପସନ୍ଦ, ଝିଅ ଘର୍ ଯିମି, ଝିଅ ଘର୍ ଯିମି ବୋଲି କେନ୍ତା ହେଇଯାଉଛେ। ବେଲେ ଛୁଆର୍ ମନ୍ ଅଛେ ଯେ ଆସି ପଲେଇ ଆସ ବୋଲୁଛେ ତାହାକୁ ଏଟା। ଆଉ ଇଆଡ଼େ ଚାଣ୍ଟି ଶାଗ୍ ଲାଗି ଦେଖୁନ୍, ମୁଇଁ ଇଟା ବରି ଫିର୍ ଭାଜି ଦଉଛେଁ। ଆଉ ଲେସୁନ୍, ମିର୍ଚା ଆଉ ବରିଟା ମୁଇଁ ଭାଜି ଦଉଛେଁ ଦେଖୁନ୍, ଆଉ ଟମାଟର୍ ଟିକେ ଦେଇଦେବି। ଆଉ ଟମାଟର୍ଟା କିନି ସରସରିଆ ଟିକେ ଦେଲେ ଭଲ୍ ଲାଗ୍ସି ଚାଣ୍ଟି ଶାଗ୍ ଥି। ଆଉ ଦେଖୁନ୍, ମୁଇଁ କାଟି ନେଇଥି ଆଗନୁ ଟମାଟର୍ କିନି, ବେଲେ କିନି ହାତ୍ ଇଟା ଏଛେନ୍ କାଟି ଦଉଛେଁ ମୁଇଁ ଟପୁ ଟପୁ। ଆଉ କିନି ଏନ୍ତା ନ କାଟି ଦେସି, ଆଉ ମୁଇଁ ଏନ୍ତା କାଟୁଥିସି, ଆଉ କେତେ ଥର ହାତେ କାଟି ନେଇ ଗଲିନ। ସବୁବେଲେ ଏନ୍ତା ନ ହେସି ଆଉ କିନି, ତଥାପି ମୁଇଁ ଏନ୍ତା କାଟୁଥିସି। ଆଗନୁ କାଟିକି ରଖିଦେଲେ କିନି ପ୍ଲେଟ୍ ଥି ଠିକ୍ ହେସି। ମୁଇଁ ହର୍ବର୍ ତର୍ବର୍ ଏନ୍ତା ରାନ୍ଧସି ଆଉ କିନି ହାତ୍ ବି କାଟି ଦଉସି ଏନ୍ତା କାଟବାର୍ ଥି। ତ ଇଆଡ଼େ ଦେଖୁନ୍, ମୋର୍ ଚାଣ୍ଟି ଶାଗ୍ ଫିର୍ ହେଇଗଲାନ। ଆଉ ଚାଣ୍ଟି ଶାଗ୍ ନୁହେଁ ହୋ ବୋଲୁନ୍, ଚାଣ୍ଟି ଶାଗ୍କେ ନୁହେଁ ଦେନ୍, ଟମାଟର୍ ହେଇଗଲାନ। ଟମାଟର୍କେ ପୁରା ସବୁ ପୁରା କେତେ ସୁନ୍ଦର୍ କେଞ୍ଚି କୁଞ୍ଚା ଦେଲି ଇଟା, ଆଉ ତାପରେ ଚାଣ୍ଟି ଶାଗ୍ ଇଟା ଦେଖୁନ୍ ଲଗେଇଦେଲି। ଆଉ ଏନ୍ତା ଟିକେ ବି ଚାଣ୍ଟି ଶାଗ୍ ଦେଲେ ବି ବରି ପାଣଟା ଦେଇଦେବେ କିନି ବେଲେ କିନି ହେଇଯାଏସି ଆଉ କେତେ ସୁନ୍ଦର୍ ହେଇଯାଏସି। ଆଉ ଚାଣ୍ଟି ଶାଗ୍ଟା ଜାନିଛନ୍, ବହୁତ୍ ଟେଷ୍ଟି ଲାଗ୍ସି। ତ ହେଇଗଲା ରେଡ଼ି ଇଟା ଶାଗ୍ଟା ବନୁନ୍। ଆଉ ସିଆଡ଼େ ମୁଇଁ ଏତକ ଫିର୍ ଛତିକେ ରାନ୍ଧିଦେବି। ଆଉ ଇଆଡ଼େ ଦେଖୁନ୍, ମୁଇଁ ସୋରଷୋ ତେଲ୍ ଦେଇ ଦେଇଛେଁ, ଆଉ ଜିରା ଦେଇ ଦେଇଛେଁ, ଆଉ ପିଆଜ୍ ଦେଇଦେଲି ଇଟା। ପିଆଜ୍କେ ମୁଇଁ ଇଟା ଭାଜ୍ବି ଲାଲ୍ କରି ଟିକେ। ଦେଖୁନ୍, ଆଉ ଲାଲ୍, ଦେଖୁନ୍, ଟିକେ ଟିକେ ଲାଲ୍ ହେଇଗଲା ପିଆଜ୍ ଭଜାଟା। ଆଉ ଇଆଡ଼େ ମୁଇଁ ମସଲା ଦେଖୁନ୍ ପିସେଇଛେଁ। ଆଉ ଏନ୍ତା ବଟା ମସଲା ହିଁ ଦେଲେ ସବଜି ମାନକେ ବେଶୀ ଭଲ୍ ଲାଗ୍ସି ଗୁଣ୍ଡା ମସଲାନୁ। ଆଉ ଗୁଣ୍ଡା ମସଲା ବେଲେ ମୁଇଁ ହେନ୍ତା ବେଶୀ ନି ପକାଏ, ଖାଲି ପକାବି ବେଲେ ଏଭରେଷ୍ଟ ଟିକେ ପକାସି ତୁନ୍ନେ। ଆଉ ମୁଇଁ ବେଶୀ ହେନ୍ତା ନି ଦିଏ, ସବୁ ବଟା ମସଲା କରସି। ତ ଇଟା ହଲ୍ଦି ଦେଇଦେଲି ଦେଖୁନ୍, ଆଉ ମର୍ଚି ଗୁଣ୍ଡ ଟିକେ ବାକି ଦେଇଛେଁ, କାଁ କରି ମସଲା ଥି ମୁଇଁ ମର୍ଚି ପିସେଇ ଦେଇଥିଲି ଯୁଡ଼େ, ବେଲେ ଜଷ୍ଟ ଟିକେ ବାକି ଦେଇଛେଁ। ଆଉ କଲର୍ ଗୁଣ୍ଡ ଟିକେ ଦେଇଛେଁ ବୋଲୁନ୍, କଲର୍ ଟିକେ ଆଏବା ଲେଖେ। ଆଉ ଦେଖୁନ୍, ମସଲା ଭଜାଟା ଫିର୍ ହେଇଗଲାନ। ଆଉ ପୁରା କରେଇନୁ ଛାଣି ଦଉଛେ। ଆଉ ଇଆଡ଼େ ଟମାଟର୍ ଗୁଟେ ଫିର୍ ଦେଇଦେଲି। ଆଉ ଟମାଟର୍ଟା କିନି ପୁରା ଏନ୍ତା ସିଝିଯିବା ଏଇଟା ଟମାଟର୍ଟା, ଆଉ ମୁଇଁ ପଛେ ଛତିକେ ଦେବି ବୋଲୁନ୍। ଆଉ ଦେଖୁନ୍, କେତେ ସୁନ୍ଦର୍ ଅଛେ। ଆଉ ଇଟା ଦେଖୁନ୍, ସେ ଛତିଟା ଢିଙ୍ଗରି ଛତି, ଆଉ ପୁରା ପୁଆଲ୍ ଛତି ବାଗି ଦିଶୁଛେ, ଲେକିନ୍ କିନି ଟେଷ୍ଟଟା କିନି ଟିକେ ଅଲଗା ଲାଗୁଛେ ପୁଆଲ୍ ଛତିନୁ, ଲେକିନ୍ ବଢ଼ିଆଁ ଲାଗୁଛେ ନ। ଇ କାଁ ଏନ୍ତା ଯେନ୍ ବୁଦମୂଲା ଛତି ଯୁତା ଯେନ୍ତା ରାନ୍ଧସୁଁ, ଯେନ୍ତା ଲାଗ୍ସି, ପୁରା ହେନ୍ତା ଲାଗୁଛେ। ଖାଲି ଦିଶୁଛେ ପୁଆଲ୍ ଛତି ଲେଖେ, ଲେକିନ୍ ଅଲଗା ଟେଷ୍ଟ ଲାଗ୍ସି ସେଟା। ଆଉ ଭଲ୍ ଲାଗୁଥିଲା। ଏନ୍ତା ମସଲା ଥି ମୁଇଁ ବେଶୀ ଝୋଲ୍ ନି କରିକି ଲଟପଟ ନି କରି ବୋଲୁନ୍। ଆଉ ଇଟା ଦେଖୁନ୍, ମସଲା ଭଜାଟା ମୋର୍ ହେଇଗଲା। ଆଉ ମୁଇଁ ଛତିକେ ବି ଦେଇଦେଲି ନ। ଆଉ ଏନ୍ତା ନ ରାନ୍ଧଲେ କିନି ଭଲ୍ ଲାଗ୍ସି। ଆଉ ଭଜା କଲେ କେନ୍ତା ଲାଗ୍ସି ଯେ ମୁଇଁ କହି ନାଇଁ ପାରେ, ଭଜା ତ କେବେ କରିନି। ବେଲେ ଇଟା ମୁଇଁ ଭାବଲି କିନି ଏନ୍ତା ଝୁଲଝୁଲିଆ ବାଗି ଟିକେ ଟାଇପ୍ର କରିଦେବି ଯେ ଖାଏମୁ ବୋଲିକିରି। ଆଉ ଏନ୍ତା କରି ମୁଇଁ ମସଲା ଥି ଦେଖୁନ୍ ଇଟା କଷି ଦଉଛେଁ। ଆଉ ପାଏନ୍ ଫିର୍ ବହୁତ୍ ଏଠାନେ ବାହାରି ଯାଏସି। ଏଟା ମସଲା ଥି ଏନ୍ତା କଷି ଦଉଛେଁ। ଆଉ ସିଆଡ଼େ ସବୁ ମୋର୍ ସବୁ ହେଇଗଲାନ, ଖାଲି ଭାତ୍ଟା ହେଲେ ହେଲା, ଇ ଭାତ୍ କହୁଛେଁ, ଛତିଟା ହେଲେ ହେଲା। ଆଉ ରନ୍ଧା ବଢ଼ା ସବୁ ସାରିଦେଲିନ। ଆଉ ଇଆଡ଼େ ଦେଖୁନ୍ କେତେ ପାଏନ୍ ବାହାରିଛେ ଯେ। ଆଉ ଇଟା ଧନକେ ଦନା ଥି ଟିକେ ବାକି ଦଉଛେଁ ବୋଲୁନ୍ ଖାଇଦେବେ ବୋଲିକିରି। ଆଉ ଦେଲି ବେଲେ କିନି ଆମର୍ ଆଦିତ୍ୟ ବି ଟେଷ୍ଟ କଲା, ଖାଇଲା ଯେ କିନି ବଢ଼ିଆ ଲାଗୁଛେ ବଏଲା। ତ ତ ଏନ୍ତା ନ ରାନ୍ଧିଥିଲି ଦେଖୁନ୍, ଆଉ କେନ୍ତା ସୁନ୍ଦର୍ ହେଇଛେ ତୁନ୍ଟା ଫିର୍, ଆଉ ବହୁତ୍ ବଢ଼ିଆଁ ବି ଲାଗୁଥିଲା। ଆଉ ଇନେ ଟିକେ ଫିର୍ ପାଏନ୍ ଦେଇଦେବି ବୋଲୁନ୍, ଏନ୍ତା ଅଧା ଗ୍ଲାସ୍ ବାଗିର୍, ଟିକେ ଏନ୍ତା ଝୁଲଝୁଲିଆ ଟାଇପ୍ର କରବି। ତ ଇଟା ମୁଇଁ ପାଏନ୍ ଫିର୍ ଦେଇ ଦଉଛେଁ। ଟିକେ କମ୍ ଲେଖେ ଲାଗ୍ଲା ବେଲେ ଫିର୍ ଆର୍ ଟିକେ ଦେଇ ଦଉଛେଁ ଏନ୍ତା। ତ ଏନ୍ତା ଟିକେ ଟିକେ କି ଦେଲି, ଜହ ହେଇଗଲେ ଜହ ହେଇଯିବା ବୋଲିକିରି କିନି ଡରି ଡରିକି ଟିକେ ଟିକେ କରି ଦଉଛେଁ ମୁଇଁ। ଆଉ ଧନିଆ ପତର୍ ବି ଟିକେ ଏନ୍ତା ପକେଇଦେଲି, ସାଙ୍ଗେ ଫୁଟିଯିବା ପୁରା। ଆଉ ଜହ ତ ଫୁଟେଇ ନାଇଁ ଲାଗେ, ମସଲା ଥି ତ ବହୁତ୍ଟେ କଷି ଦେଇଛେଁ ଛତିକେ ପୁରା କିନି। ଜହ ନି ଲାଗେ ଫୁଟିକେ, ଫୁଟବାକେ ଉତରେଇଦେବି ବୋଲି ତାର୍ ସାଙ୍ଗେ ଧନିଆ ପତର୍ ବି ପୁରା ପକେଇ ଦେଇଥିଲି। ତ ଦେଖୁନ୍, ଇଟା ମୁଇଁ ଏଭରେଷ୍ଟ ଟିକେ ତାର୍ ଉପରେ ଇଟା ପକେଇ ଦଉଛେଁ। ଆଉ ତୁନ୍ଟା ମୋର୍ ଫୁଟିଗଲେ ଉତରେଇଦେବି। ତ ଇଆଡ଼େ ଦେଖୁନ୍, ମୋର୍ ତୁନ୍ ଫିର୍ ଫୁଟିଗଲା ଆଉ ହେଇଗଲା ମୋର୍ ଛତି ତୁନ୍ ରେଡ଼ି। ଦାଦା ପିଟିଲା, କାଁ ଲାଗି ପିଟିଲା? ଦେଖୁନ୍ ଟିକା ଇଟା। ରନ୍ଧା ବଢ଼ା ବି ଇଟା ସରିଗଲାନ। ଆଉ ଖାନା ପିନା କେହି ନିହା କରୁନ୍ ତେରେ, ଆଉ ଖାନା ପିନା ଏଛିନି ବାପା ଘରକେ ଦେବି। ଆଉ ରିଙ୍କୁ ଘରେ ଆମର ଆସୁଛନ୍, ସେଟା ସେମାନେ ଆସିଲେ ଖାନା ପିନା କରବି, କେତେବେଲେ ହେବା ଯେ। ଆଇ ଦିଆ। ଏଛିନି ପକଡ଼ି ଖାଇସନ୍, ଭାତ ଖାଇବୁ? ପକଡ଼ି ଖାଇବା। ଏଛିନି ପକଡ଼ି ନି ଖାନ୍, ଭାତ ଖାଇବୁ। ଏଛିନି ପକଡ଼ି ଖାଇବା, ଇଟା ଦେଖୁନ୍। ଭାତ ଖାଇବୁ ବେଲେ ପକଡ଼ି ଖାଇବି କହୁଛି। ଏଁ? ତ ଏଛିନି ଖାନା ପିନା ହେବା ଏଛିନି। ତ ଇଟା ଦେଖୁନ୍, ଆମର୍ ରିଙ୍କୁ ଘରେ ବି ଆସିକିରି ଖାନା ପିନା ବି ଖାଇ ଦେଇଥିଲେ ନ। ଇଟା ଆମେ ଯାତ୍ରା ଦେଖି ବାହାରି ଗଲୁ ନ। ଆଉ ସେଟା ସେ ମୁଡ୍ ଟିକେ କରି ହେସି ନାନୀ ବଏଲା। ତାର୍ ବାଲ୍ ଉଡ଼ିକିରି ଆଇଥିସି କିନି ଗାଡ଼ି ଥି ଆଇଲା ବେଲକେ। ଆଉ ଇଟା ଦେଖୁନ୍ ଆମର୍ ଅଚିତ୍, ଆଉ ଇଟା ବାହାରି ଗଲୁ ନ, ଧନ ଫିର୍ ବାହାରି ଗଲାନ ଦେଖୁନ୍। ଆଉ ଯାତ୍ରାର ଭିଡିଓଟା ମୁଇଁ ଆଉ ଗୁଟେ ଭ୍ଲଗ୍ରେ ଦେବି। ଆଉ ଦେଖିବେ, ଫିର୍ ଏଥି ତ ଲମ୍ବା ହେଇଯିବା ଭିଡିଓଟା ବେଲେ କିନି ମୁଇଁ ନାଇଁ ଦେଇ, ଆଉ ଗୁଟେ ଭିଡିଓ କରବି ବୋଲି ଭାବଲି। ତ ଇଟା ଦେଖୁନ୍, ସଭେ ବାହାରି ଗଲୁ ନ ଏନ୍ତା କରି ଯାତ୍ରା ଦେଖି। ଆଉ ଫିର୍ ଭିଡିଓକେ ଏତ୍କି ଥି ଏଣ୍ଡ କରୁଛେଁ। ଫିର୍ ଦେଖା ହେମା ଆଉ ଗୁଟେ ନୂଆ ଭିଡିଓରେ। ରହିଲି, ଜୁହାର, ବାଏ।